ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଆଜକା ମୁଇଁ ଗଧା ପଧା ବହୁତ ବେଲୁ ସେ ଆଇଲିନ, ଆଉ ରନ୍ଧାବଢ଼ା ବି ଆଜକା ସାରି ସୁରା ଦେଲିନ। ଇହାଦେ ମୁଇଁ ଯିବାର ଅଛି ବିଜେପୁର, ତ ରନ୍ଧାବଢ଼ା ସବୁ କରିଦେଲିନ, ଆଉ ଟିକେ ଭାତ ଖାଇମି ଆଉ ତାରପରେ ଯିମି। ତ କାଣା କାଣା ମୁଇଁ ରନ୍ଧାବଢ଼ା କରିଛେଁ ଯେ ଦେଖେଇ ଦଉଛେଁ। ଆଉ ବିଜେପୁରରେ ତ ଆମର୍ ଗ୍ରୁପ୍ ପାର୍ଟିର କାମେ ହିଁ ଯିବାର ଥିସି, ଆଉ ଏନ୍ତା ସାଙ୍ଗେ ଗଲେ, ଆଉ ଏକଲା ତ ହେନ୍ତେ ଇହାଦେ ଯିବାର ବି କିଛି ନାଇଁନ। ତ ଦେଖେଇ ଦଉଛେଁ ମୁଇଁ କାଣା କାଣା କରିଛେଁ ଯେ। ତ ଆଜକା ରନ୍ଧାବଢ଼ା ସବୁ ସାରିଲି ଆଉ ଭିଡ଼ିଓଟାକେ ଷ୍ଟାର୍ଟ କରୁଛେଁ। ଆଉ ଶୁଖୁଆ ପାତଲଘଣ୍ଟା କରିଦେଇଛେଁ ସାନ ବାବୁ ଲାଗି, ସେ ଚିଙ୍ଗରି ପାତଲଘଣ୍ଟା ନାଇଁ ଖାଏ, ତାର୍ ଲାଗି ଶୁଖୁଆ ପାତଲଘଣ୍ଟା କରିଦେଇଛେଁ। ଆଉ ଆମେ ଖାଇମୁ ଚିଙ୍ଗରି ପାତଲଘଣ୍ଟା। ଆଉ ଇଟା ହେଇଛେ ଦାଏଲ୍, ଯେନ୍ଟା କି ଦାଏଲ୍ ତଡ଼କା ବନେଇ ଦେଇଛେଁ। ଆଉ ଇଟା ହେଇଛେ ଆଲୁ ଭଜା। ତ ସରିଗଲା ମୋର୍ ରନ୍ଧାବଢ଼ା। ଆଉ ଇହାଦେ ମୋର୍ ଲାଗି ଟିକେ କାଢ଼ିଦେମି, ମୁଇଁ ଖାଇ ଖୁଆ ଦେମି, ଆଉ ତାର୍ ପରେ ଯିମି। ତ ଏତ୍କି ଜଲ୍ଦି ତ ମତେ ଖାଇବାର୍ ଲାଗି ହେନ୍ତେ ବି ଭଲ୍ ନାଇଁ ଲାଗେ। ସବୁଦିନ ତ ଲେଟ୍କେ ଖାଉଛୁଁ, ବାକି ହେଥିର୍ ଲାଗି ଆଜ୍ ଜଲ୍ଦି ଖାଇମି ବୋଲି ମୁଇଁ ନାସ୍ତା ବି ନାଇଁ କରି, ଭାତ୍ ଟିକେ ଖାଇଦେମି ଆଉ ଯିମି ବୋଲିକିରି। ଆଉ ଇହାଦେ ଟାଇମ୍ ହେଇଗଲାନ 12, 12 ନାଇଁ ବାଜି, 11:30 ହେଇଛେ। 11:30 ବଜାନୁ ମୁଇଁ ଭାତ୍ ଖାଉଛେଁ। ଆଉ 12 ବଜେ ଆସ୍ବା ଗାଡ଼ି, ତ ଆମର୍ ଲକ୍ଷ୍ମୀ ବସ୍ରେ ଯିବାର୍ ଅଛେ। ତ ବିଜେପୁର ଯିମୁ ଗ୍ରୁପ୍ କାମରେ, ହେଥିର୍ ଲାଗି ବୋଲିକିରି ଖାଇଦେସି ଭାତ୍ ଟିକେ ଆଉ ତାର୍ ପରେ ଯିମି ବୋଲଛେଁ। ତ ଏଇଟା ମୋର୍ ଲାଗି ଭାତ୍ ଭୁତା କାଢ଼ି ଦଉଛେଁ। ଆଉ ରନ୍ଧାବଢ଼ା ସବୁ ସରିଯାଇଛେ, ଛୁଆମାନେ ତାକର୍ ବତରେ, ଆଜ୍ଞା ବି ଆସ୍ଲେ ତାକର୍ ବତରେ ସେ କାଢ଼ିକିରି ଖାଇବେ, ଯିଏ ଯାରଟା ଖାଇବେ ନ। ଫାଷ୍ଟ ଏଇଟା ମୁଇଁ ରାନ୍ଧି ସାରିଲିକି ମୋର୍ ଲାଗି ହିଁ କାଢ଼ି ଦଉଛେଁ। ଆଉ ମୁଇଁ ଖାଇଦେମି ଟିକେ, ଆଉ ଖାଇ ଦେଇକିରି ତାର୍ ପରେ ଯିମି। ଆଉ ଏନ୍ତା ହିଁ ତ ଗ୍ରୁପ୍ କାମ୍ ଯେତେବେଲେ ବି ପଡ଼ଲେ ତ ଏନ୍ତା ହିଁ ମତେ ଯିବାର୍କେ ହରବଟ ପଡ଼୍ସି ନ, ରନ୍ଧାବଢ଼ା କରିଦେଇକି ଥୁଇଦେଲେ ସେମାନେ କାଢ଼ି କାଢ଼ି ଖାଏସନ୍। ଆଉ ସକାଲୁ ଯିମା ବୋଲୁଥିଲେ ବେଲେ ସକାଲୁ ନାଇଁ ଯାଉନ ବୋଇଲୁ। ଆଉ ସକାଲୁ ଯିବାର୍ ହେଲେ 8 ବଜାକେ କେତେ ଯିବେ, ହେତ୍କି ଜଲ୍ଦି କାମ୍ ବି ନାଇଁ ସରିପାରେ। ଆଉ ଶୀତ୍ ଦିନ୍ ବେଲା ବେଲେ ତ କିଛି ବି କାମ୍ ଜଲ୍ଦି ଉଠିକିରି ସକାଲୁ କର୍ବାର୍ ଲାଗି ମନ୍ ବି ନାଇଁ ଲାଗେ। ତ ହେଥିର୍ ଲାଗି ବୋଇଲୁ ଯେ 12 ବଜେ ଗଲେ ବି ସନ୍ଧ୍ୟା ତକ୍ ଆସ୍ମା ନ, 5 ବଜେ ତକ୍ କାମ୍ କୁମା ସାରିକିରି ବୋଲି। ତ ହେଥିର୍ ଲାଗି ବୋଲି ସବୁ ରନ୍ଧାବଢ଼ା ସଭେ ସାରି ସୁରା ଦେଲୁନ। ଆଉ ତାର୍ ପରେ ଖାନା ପିନା ହେବା, ଖାଇ ଖୁଆ କରି ତାପରେ ବାହାରମୁ। ତ ଏଇଟା ମୋର୍ ଲାଗି ମୁଇଁ କାଢ଼ି କୁଢ଼ା ଆନିଛେଁ, ଭାତ୍ ତୁନ୍ ଖାଇମି। ଆଉ ଲେଟ୍କେ ଗାଧିଛେଁ ବି ଇହାଦେ ଆଜକା, ଜଲ୍ଦି ତ ନାଇଁ ଗାଧିତେ, ରନ୍ଧାବଢ଼ା ସବୁ ସାରିଦେଲି, ଗାଧଲି ପାଧଲି, ପୂଜା କଲି, ତାର୍ ପରେ ଏଇଟା ମୋର୍ ଲାଗି ଖାଇବାର୍ଟା କାଢ଼ି ଆନି ଦଉଛେଁ, ଖାଇମି। ଆଉ ଖାଇଦେମି ଆଉ ତାର୍ ପରେ ଯାଇକି ଫେର୍ ଯିମୁ। ତ ପଲେଇ ଆସ୍ଲି ମୁଇଁ ଏଇଟା ଖରା ନିକେ ଦେଖୁନ୍। ଆଉ ପଟିକର୍ ଇନୁ ଖରା ଟିକେ ପାଉଥିସି ବେଲେ ଇନୁ ବସିକିରି ଖାଏସି ବୋଲଛେଁ, ଇନୁ ଖାଇଦେମି। ଆଉ ଖାଇ ସାରିଲେ ତାର୍ ପରେ ଫେର୍ ବାହାରିକିରି ଯିମୁ। ଆଉ ଟାଇମ୍ ତ ଠିକ୍ ହେଇଯିବା ବି ମୋର୍ ଖାଉନ୍ ଖାଉନ୍। ତ ଠିକ୍ ଅଛେ, ଚାଲୁନ୍ ଫେର୍ ଯିମା ସେନ୍କେ। ଅଧା ଆଗରେ, ଅଧା ପଛାଡ଼େ। କେନ୍ ଦେଖ ଭାଇ। ତ ଗଲୁ, ଫିର୍ଲା ପରେ ଏଟା ମୁଇଁ ଫିର୍ଲା ବେଲର୍ଟା ଟିକେ ଭିଡ଼ିଓ କରିଥିଲି। ଗଲା ବେଲେ ହେନ୍ତା ଭିଡ଼ିଓ ଭିଡ଼ିଓ ଆଉ କିଛି ନାଇଁ କରିନୁ, ବ୍ୟାଙ୍କର କାମରେ ଲାଗି ପଡ଼ଲୁ। ତ ତାର୍ ପରେ ଏଟା ତାର୍ ଆର୍ ଦିନ ଭିଡ଼ିଓ ଏ। ତ ସକାଲୁ ସକାଲୁ ଏଟା ଦେଖ, ସକାଲୁ ବେଲେ ହେନ୍ତେ ବି 11 ବାଜି ଯାଇଥିଲା ନ, 11 କି 11:30। ତ ଖୁରିଗିନା ବାଲା, ଖୁରିଗିନା ବାଲା ବୋଲଛେଁ, ଲୁହା ଟିନ୍ ବାଲା ତେ ଆସିଥିଲେ ବେଲେ ତାକର୍ ନୁ ଇଟା ମୁଇଁ ସବୁ ଏତ୍କି ଜିନିଷ୍ ଲୁହା ଟିନ୍ ଦେଇକିରି ଇଟା ବଦଲାଲି। ଆଉ ବହୁତ ଦିନୁ ଇଟା ଭାବିଥିଲି ବଦଲାମି ବୋଲିକିରି ରଖିଥିଲି ଲୁହା ଟିନ୍, ବାକି ବଦଲେଇ ନାଇଁ ହଉଥାଇ। ବେଲେ ଇଟା କେତେଟେ ଜିନିଷ୍ ଘିନିଛେଁ ଦେଖୁନ୍, ପୁରା କେତେ ବଢ଼ିଆ ବଢ଼ିଆଟା। ଗଞ୍ଜ ଗୁଟେ, ମାନେ ଗୁଟେ ବୋଲଛେଁ, ଦୁଇଟା ଗଞ୍ଜ ଘିନିଛେଁ। ଗୁଟେ ଫୁଟ୍ବା ଅଧା କେଜିରୁ ଉପର୍ ଫୁଟ୍ବା, ଗୁଟେ ଅଧା କେଜିରୁ କମ୍ ଫୁଟ୍ବା, ହେନ୍ତା ହିସାବେ। ଡାଲିଆ ଦୁଇଟା ରଖ୍ଲି, ଢାପନି ଗୁଟେ ରଖ୍ଲି, ତାୱା ଗୁଟେ ରଖ୍ଲି, ଆଉ ଗ୍ଲାସ୍ଟେ, ଆଉ ତାପରେ ଢାକ୍ନି ଗୁଟେ, ହେତ୍କିଟା ଜିନିଷ୍ ମୁଇଁ ରଖ୍ଲି। ତ ବଢ଼ିଆ ହେଇଛେ ଦେଖୁନ୍, 770 ଟଙ୍କା ହେଲା ଆମର୍ଟା। ତ ସେ ସବୁରେ ମୁଇଁ ଏତ୍କିଟି ଜିନିଷ୍ ଇଟା ରଖି ପକାଲି। ତ ବହୁତ ଦିନ ଭାବନା ଥିଲା ରଖ୍ମି ରଖ୍ମି ବୋଲିକିରି, ହେଲେ ନାଇଁ ହେଇପାରୁଥାଇ। ତ ଇଟା ରଖ୍ଲି, ଖୁରିଗିନା ଏତ୍କିଟେ ପୁରା ହେଇଗଲା। ଆଉ ଯେନ୍ଟା ବି ମୁଇଁ ବାରୁଥିଲି ଟିକେ କେଚକେଚା ହେଇଯାଇଥିଲା ନ। ତ ଖୁରିଗିନା ବଦଲାବାର୍ ଲାଗି ମତେ ଇହାଦେ ଟାଇମ୍ ହେଇଗଲାନ, 12:15 ହେଇଗଲାନ। ଆଉ ରନ୍ଧାବଢ଼ା ମୁଇଁ କିଛି ବି ନାଇଁ କରବାର୍ ତାଲି। ଆଉ ଇଟା ବଦଲାମି ବୋଲିକିରି ଆଜ୍ଞାକୁ କେତେ ଦିନୁ କହିଥିଲି, ବାକି ଲୁହା ଲସ୍କର ସବୁ ଆମର୍ ଉପରେ ଥୁଆ ହେଇଥିଲା। ତ କାଢ଼ବା କିଏ? ଆଜ୍ଞା ନାଇଁ ଥିଲେ ବେଲେ, ଆଜ୍ଞା ଆସିଥିଲେ ବେଲେ ସବୁ କଢ଼େଇ ଦେଲି ଆଉ ସବୁକେ ହେଟା ଦେଇଦେଲି। ଆଉ ହେନ୍ତେ 700-800 ଟଙ୍କା ଆମର୍ ହେଲା। ତ ସବୁ ଇଟା ଯେନ୍ ଯେନ୍ଟା ହେଲା ସବୁ ଗଞ୍ଜ ପିତଲ ଖୁରିଗିନା ଏନ୍ତାଟା ରଖ୍ମି ବୋଲି ଭାବିଥିଲି। ଆଉ ସେଟା ମାନେ ହିଁ ରଖି ପକାଲି। ଇଟା ଭାତ୍ ପାଏନ୍ ଟିକେ ବସେଇ ଦେଇଛେଁ। ଆଉ ଇଆଡ଼େ ଇଟା ହଉଛେ କୁଲୁଥ୍ ଦାଏଲ୍, କୁଲୁଥ୍ ଦାଏଲ୍ଟା ବସେଇ ଦେଇଛେଁ। ଆଉ ବହୁତ ଦିନୁ ମୁଇଁ ଭାବୁଥିଲି ଖୁରିଗିନା ରଖ୍ମି ରଖ୍ମି ବୋଲି, ବାକି ନାଇଁ ହଉଥିଲା, କାଁ କରବେ। ଆଜ୍ଞା ହେଲେ ସେ ଲୁହା ଟିନ୍ ବାଲା ନି, ଲୁହା ଟିନ୍ ବାଲା ହେଲେ ଆଜ୍ଞା ନି। ତ ବହୁତ ଦିନ ବାଦ୍ ଆଜକା ମୁଇଁ ରଖ୍ଲି। ଆଉ ପଇସା ରଖ୍ବେ ଯେ କାଁ କରବେ, ଖୁରିଗିନା ଏନ୍ତା ପଛେ ରଖ୍ଲେ ହେସି। ଆଉ ମୁଇଁ ଯେତେବେଲେ ବି ଲୁହା ଟିନ୍ ବାଲା ହେଲେ ଖୁରିଗିନା ହିଁ ରଖ୍ସି ନ। ତ ହେଥିର୍ ଲାଗି ବୋଲି ରଖି ପକାସି ବୋଇଲି। ଆଉ ବଢ଼ିଆ ବଢ଼ିଆ ଜିନିଷ୍ ବି ଥିଲା ସେନୁ, ବେଲେ ମୁଇଁ ହେଥିର୍ ଲାଗି ରଖି ପକାଲି। ତ ଠିକ୍ ଅଛେ, ଫେର୍ ଚାଲୁନ୍ ଜଲ୍ଦି ରନ୍ଧାବଢ଼ା କରସି। ଆଉ ବହୁତ ଲେଟ୍ ହେଇଗଲାନ ରନ୍ଧାବଢ଼ା କରବାର୍ ଲାଗି। ଆଉ କାଁ କାଣା କରମି ଯେ କି ଜିନିଷ୍ ରନ୍ଧାବଢ଼ା ଥି। ତ ଇହାଦେ ମୁଇଁ ବାହାରଟା ବାହାରଲି କି ଗୁଟେ କାର୍ଡ଼ ଆସିଥିଲା, ବିହାର କାର୍ଡ଼ ଯେନ୍ଟା। ଆଉ ଇ ବର୍ଷର ଫାର୍ଷ୍ଟ କାର୍ଡ଼ ଆମର୍ ଘରକେ ଆସିଥିଲା। ତ ଦେଖୁନ୍, ଦୁହି ଜଣଙ୍କର ନାଁ କେତେ ସେମ୍ ଅଛେ, ରାଜେଶ ଆଉ ରାଜେଶିନୀ। ତ ନାଁ ଦେଖିକିରି ମତେ ଗୁଟେ ହସା ଲାଗଲା, ବାପରେ, ଯା ହୁଏ ପୁରା ସେ ଯେନ୍ ରାଜଜୋଟକ ବଲସନ୍, ନାଁ ଥି ବି ରାଜଜୋଟକ ହେଇଛେ ବୋଲିକିରି। ତ ହେଟା ଆପଣମାନଙ୍କୁ ମୁଇଁ ଇଟା ଦେଖେଇଦେସି ବୋଇଲି। ଆଉ ଇ ବର୍ଷର୍ କାର୍ଡ଼ କୁଡ଼ା ଆମର୍ ଘରକେ ନାଇଁ ଆଇଥି, ଇଟା ପହେଲା କରି ହିଁ କାର୍ଡ଼ଟା ଆସିଥିଲା। ଆଉ ବିହାର କାର୍ଡ଼ କୁଡ଼ି ହେନ୍ତି ଘରର୍ଟା କାହାରିଟା ନୁହେଁ, ଦୁରିଆଟା ଇଟା। ତ ଇଟା ଦେଖୁନ୍, କଦେଲ୍ କେଣାଟେ ଆଜ୍ଞା କାଟି ଆନିଥିଲେ। କାଟି ଆନିଥିଲେ ବେଲେ କାଣା କି ଢୁଲି ଯାଇଥିଲା, ପୁରା କଞ୍ଚି କଞ୍ଚି ଥିଲା, ଛୋଟ୍ ଛୋଟ୍ ଥିଲା ଆଉ ଢୁଲି ଗଲା। ତ ସେଥିର୍ଲାଗି ବୋଲି କାଟି ଆନଲି। ତ ଉପର ଉପର ଟିକେ ଥିଲା ଭଲ୍, ତ ସେ ଟିକେ ବାଣ୍ଟି ବୁଣ୍ଟା ଦେଲି ଆଉ ଅଧା ଏଟା ଅଛେ ତାଲି। ତ ଇହାଦେ ଟାଇମ୍ ହେଇଗଲାନ 4, ଆଉ ଇଟା ମୁଇଁ ବାରିଆଡ଼କେ ଟିକେ ଆସିଥିଲି। ତ ଦେଖୁନ୍ କେନ୍ତା ବାଦଲ୍ ବାଦଲ୍ କରୁଛେ। ତ ପାଗଟା ପୁରା ବାଦଲ୍ ବାଦଲ୍ କରିଛେ, ଆଉ ବରି ପକାବାର୍ ତ ଭାବୁଛୁଁ ଯେ ବାକି ଏନ୍ତା ବାଦଲ୍ ପାଗେ କାଣା ବରି ପକାବେ, ଯେନ୍ତା ବାଦଲ୍ ବାଦଲ୍ କରୁଛେ ଯେ। ବେଲେ ହେଥିର୍ଲାଗି ପକାମା ନ ବରି, ଇହାଦେ ତ ନାଇଁ ପକଉଁ, ଖରା ଟିକେ ହେଲେ କି ପକାମି ବୋଲଛେ। ଆଉ ଆମର୍ ମିର୍ଚା ଗଛ୍ ଦେଖୁନ୍, ଫିର୍ କେତେଟେ ମିର୍ଚା, ଏଟା ଗୁଟେ ଗଛ୍ ଅଛେ, କେତେ ମିର୍ଚା ପାଚିଛେ ଦେଖୁନ୍। ପୁରା ଏଟା ଲାଲ୍ ଲାଲ୍ଟା ଅଛେ ଆଉ ଶାଗୁଆ ଶାଗୁଆଟା ଅଛେ ଅଧା। ଆଉ ଗୁଟେ ଗଛ ଅଛେ, ଆଉ ପୁରା ଯେତେବେଲେ ମହଙ୍ଗା ହେଇଥିଲା ବେଲେ ମସ୍ତ ଆମର୍ ଇ ଗଛରୁ ମିର୍ଚା ବାହାରୁଥିଲା, ତୁଲି ତୁଲି ସବୁ ସେଟା ଏଟା କରା ହଉଥିଲା। ଆଉ ଫିର୍ ପାଏନ୍ ଟିକେ ଟିକେ ଦିଆ ହଉଛେ ବେଲେ ଗୁଟେ ଗଛେ ଯେତ୍କି ମିର୍ଚା ଆମେ ଖାଇଲୁନ ଯେ ନାଇଁ କହନ। ଆଉ ଦୁଇ ଚାର୍ ଗଛ୍ ଇଥର ଜଗାମା ବୋଲଛନ୍ ଆଜ୍ଞା, ଜଗେଇଦେମୁ ଆଉ ଦୁଇ ଚାର୍ ଗଛ୍ ମିର୍ଚା। ତ ଚାଲୁନ୍ ଯିମା ଘରକେ, ଚାହା ଟିକେ ବନାମା। ଆଉ ଇହାଦେ ତ ଇଟା ଶୁଇକିରି ଉଠଲି, ଆଉ ତାପରେ ମୁହଁ କାନ୍ ଧୁଇଲି, ଆଉ ବାରିଆଡ଼କେ ଇଟା ଆସିଥିଲି ମୁଇଁ। ଆଉ ଇଟା ଦେଖୁନ୍, ଗୁଟେ କଦେଲ୍ କେଣା ପୁରା ପଡ଼ି ଢୁଲି ଯାଇଥିଲା, ମାନେ ଗଛ୍ ମାନେ ସବୁ ହେନ୍ତି ଲେତ୍କେଇ ଯାଏସି, ବେଶୀ ଓଜନ୍ ହେଇଯିବା ବେଲେ ଢୁଲି ଯାଏସି ନ, ଛୋଟ୍ ଛୋଟ୍ଟା ହେଇଥିଲା, ଢୁଲି ଗଲା।